ଭୃଗୁ କାଣା କଲେ? ଗାୟତ୍ରୀ ମନ୍ତ୍ର ଜପ କଲେ ଏବଂ ଲକ୍ଷ୍ମୀଙ୍କୁ ଜନ୍ମ କରିଛନ୍। ଯେ ବ୍ରହ୍ମା କହିଲେ ଯେ ହେ ଭୃଗୁ, ତୁମେ ଗାୟତ୍ରୀ ମନ୍ତ୍ର ଜପ କର ଯେ, ହଁ, ଲକ୍ଷ୍ମୀ ଜନ୍ମ ହେବେ ବୋଲି। ହଁ, ହଁ। ଆର୍ ଭଗବାନ କହିଲେ। ତ ଯେତେବେଲେ ଗାୟତ୍ରୀ ମନ୍ତ୍ର ଜପ କରିଛନ୍, ହଁ, ଗାୟତ୍ରୀ ମନ୍ତ୍ରରୁ ଲକ୍ଷ୍ମୀ ଜନ୍ମ ହେଇଛନ୍। ହେଇଛନ୍। କିପରି ଭାବରେ? କିପରି ଭାବେ? ଆରେ ତହୁଁ ବାବୁରେ, ହଁ। ଆରେ ତହୁଁ ବ୍ରହ୍ମ ଅଂଶୀୟା ହୋଇଲେ ଜନମ। ଯେ ଲକ୍ଷ୍ମୀ ଭଗବାନଙ୍କୁ କହିଲେ, ହେ ପ୍ରଭୁ, ତହୁଁ ବ୍ରହ୍ମ ଅଂଶୀୟା ହୋଇଲେ ଜନମ। ହଁ, ହଁ। ପୁଛିଲେ କି କାର୍ଯ୍ୟ ମୋର କହ ପରମ ବ୍ରହ୍ମ। ଯେ ହେ ଭଗବାନ, ହଁ। ବାବୁରେ, କେନ୍ତା ଅଛୁ? ତୁମ ଦେହେ ଲୀନ ହୋଇ ଏକ ବ୍ରହ୍ମ ଥିଲି। ଲକ୍ଷ୍ମୀ କହିଲେ ଭଗବାନଙ୍କୁ ଯେ ତୁମ ଦେହେ ଲୀନ ହୋଇ ଏକ ବ୍ରହ୍ମ ଥିଲି, କୃପାଇ କୁହନ୍ତୁ ଏବେ ବେନି ମୂର୍ତ୍ତି ହେଲି। ହେ ପ୍ରଭୁ, ତୁମ ସାଙ୍ଗେ ତ ମୁଇଁ ଥିଲି, ଆର୍ ମତେ କେନ୍ତା ଅଲଗା କରୁଛ ବୋଲି କହୁଛନ୍। ତ ସେନ କହିଲେ ଭଗବାନ ଯେ ହେ ଲକ୍ଷ୍ମୀ, ମୁଇଁ ନାରାୟଣ, ତୁମେ ଲକ୍ଷ୍ମୀ, ଯୁଗେ ଯୁଗେ ଆମର ଲୀଳା ଚାଲିଥିବା ଏବଂ ମୁଇଁ ରାମ, ତୁମେ ସୀତା, ତୁମେ ରାଧା, ମୁଇଁ କୃଷ୍ଣ, ପୁଣି ମୁଇଁ କଳ୍କୀରେ କଳ୍କୀ, ତାପରେ ପୁଣି ବୈକୁଣ୍ଠପୁରକୁ ଆସିବା ବୋଲି। ତ ବାବୁରେ, କେନ୍ତା ଅଛେ? ଆରୁ ସ୍ୱର୍ଗ ଯେତେବେଳେ ବାବୁରେ, ପୃଥିବୀ ଯେତେବେଳେ ମାନେ ବିପଦ ଆପଦ ପଡ଼ିଥିଲା, ଖାଇବା ପିଇବା ପାଇଁ ଯେତେବେଳେ ଭୃଗୁ ଋଷି କହିଲେ ଭଗବାନଙ୍କୁ, ହେ ପ୍ରଭୁ, ମୋର କନ୍ୟା ସନ୍ତାନଟେ ଦିଅ ବୋଲି କରି, ତ ଯେତେବେଳେ ଲକ୍ଷ୍ମୀ ଜନ୍ମ ହେଲେ, ଭଗବାନ କହିଲେ ଯେ ତୁମେ ଭୃଗୁ କୂଳରେ ଜନ୍ମ ନିଅ, ତୁମ ନାମ ଭାର୍ଗବୀ ହେବ ବୋଲି କରି। ଆଚ୍ଛା। ଜନମ ନିଅ ଏବେ ଭୃଗୁ କୂଳେ ଯାଇ ଭାର୍ଗବୀ ହେଇ ଗୋ। ଲାରେ ଲାରେ ଲାରେ। ଜନମ ଏବେ ନିଅ ଗୋ ଭୃଗୁ କୂଳେ ଯାଇ। ବାବୁରେ, କେନ୍ତା ଅଛେ? ଏ ନାମ ଦେଲେଟି ଜଗତ ସାଇଁ। ଯେ ହେ ଲକ୍ଷ୍ମୀ, ତୁମେ ଭୃଗୁ କୂଳରେ ଜନ୍ମ ନିଅ ଏବଂ ତୁମର ନାମ ଭାର୍ଗବୀ ହେବ ବୋଲି କହିଲେ ବାବୁ। ବିଷୟବସ୍ତୁ ଆମେ କାଣା ନାଇଁ ଜାନି, ଖାଲି ବୁଲୁ ବାହାରି ଜାଣିଛୁ। ନାଇଁ, ଏ ପିଲେ, ଆର୍ କେନ୍ତା ଅଛେ? ତ ଯେତେବେଲେ ଜନ୍ମ ନେଇଛନ୍ କିଏ? ଲକ୍ଷ୍ମୀ। ବାବୁରେ, କେଉଁ ଦିନ କେଉଁ ବାର ଥିଲା? ହେଁ? କେନ୍ତା ଅଛେ? ଧୀରେ ଧୀରେ ଆବା। ଏ ପିଲେ, ଶୁକ୍ଳ ଦଶମୀ ଜାଣ ଅଟେ ଗୁରୁବାର। ବାବୁରେ, କେନ୍ତା ଅଛେ? ଦେଖି, ବାବୁରେ, ଭୃଗୁ କୂଳେ ଲକ୍ଷ୍ମୀ ଦେବୀ ଜନମ। ଲକ୍ଷ୍ମୀଙ୍କ ଦୟାରୁ ଯେ ତ ସୁଦଶା ଫେରିଲା। ଲାରେ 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 ଲାଲା। ଏ ପିଲେ। ଆରେ ଲକ୍ଷ୍ମୀଙ୍କ ଦୟାରୁ ଯେ ତ ସୁଦଶା ଫେରିଲା। ଆରେ ତେଣୁଟି ଜଗତେ ସୁଦା, ଆରେ ତେଣୁଟି ଜଗତେ ସୁଦଶା ବ୍ରତ ହୋଇଲା। ଲାରେ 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 ଲାଲା। ଆରେ ଲକ୍ଷ୍ମୀଙ୍କ ଦୟାରୁ ବାବୁ, ସୁଦଶା ଫେରିଲା। ଫେରିଲା। ତେଣୁ ଜଗତ ଯାକ ସୁଦଶା ବ୍ରତ ବୋଲି ନାମ ହେଲା ଏବଂ ସୁଦଶା ବ୍ରତ ବୋଲି ପାଳନ କରାଯାଏ। ତ ବାବୁରେ, ଆର୍ କେନ୍ତା ଅଛେ? ଯେତେବେଳେ ସମୁଦ୍ର ମନ୍ଥନରୁ ଇଟା ଭୃଗୁ କୁଲରେ ଜନ୍ମ ନେଲେ, ହଁ କି ନାଇଁ? ଇଟା ଭୃଗୁ କୁଲରେ ଜନ୍ମ ନେଲେ, ତାପରେ ସମୁଦ୍ର ମନ୍ଥନରୁ ଜନ୍ମ ନେଲେ। ତ ଯେତେବେଳେ ବାବୁରେ, ଯେତେବେଳେ କାଣା ହେଇଛେ, ଭୃଗୁ ଋଷିଙ୍କୁ ଲକ୍ଷ୍ମୀ କହିଲେ ଯେ, ହେ ପିତା, ତୁମେ ଯୋଉ ବ୍ରହ୍ମବିନ୍ଦୁରୁ ତୁମ ଶରୀରରୁ ମତେ, ମାନେ ମୋ ଭଗବାନଙ୍କର ଅଂଶରେ ବାହାର ହୋଇଛି ଏବଂ ଯୋଉ ଗାୟତ୍ରୀ ମନ୍ତ୍ର ଜପ କରି ମତେ ପାଇଛ, ଆଉ ଗୋଟେ ମନ୍ତ୍ର ବ୍ରହ୍ମ ରହିଯାଇଛି। ସେ ବ୍ରହ୍ମ ଯୁଗେ ଯୁଗେ ଆମେ ଲୀଳା କରି ସାରିଲା ପରେ ପୁଣି ବୈକୁଣ୍ଠକୁ ଫେରି ଆସିବୁ ବୋଲି କହିଲେ। ତ କେନ୍ତା ଅଛେ? ଧୀରେ ଧୀରେ ଆଉ କହିଲେ କି, ମତେ ଏଠି ରହିବାକୁ ଇଚ୍ଛା ନାହିଁ, ମତେ ବନର ପୁରକୁ ନେଇ ଚାଲ, ମୁଁ ସେଠାରେ ରହିବି ବୋଲି କହିଲେ। ଆଉ କେନ୍ତା ଅଛେ? ଆରେ ଗଭୀର ଜଳ ମଧ୍ୟରେ ବରୁଣର ପୁର। ଯେ ବାବୁରେ, ଦେବ ଦାଦା, ଲକ୍ଷ୍ମୀ, ବରୁଣ ରାଜା କାଣା କଲେ? ତାଙ୍କର ପାଳିତ ଝିଅ ହିସାବେ ସମୁଦ୍ରରେ ରଖିଲେ। ତ ଭୃଗୁ ଋଷି କାଣା କଲେ? ଇନ୍ଦ୍ରବତୀଙ୍କର ହାତରେ, ବରୁଣ ରାଜାଙ୍କ ସ୍ତ୍ରୀଙ୍କ ହାତରେ ସମର୍ପି ଦେଇ ଆସିଲେ। ତ ଭାବିଲେ, କିଏ ଭାବଲା? କଥା ବି କହେମା, କେନ୍ତା ଅଛେ? ବରୁଣ ରାଜା ଚିନ୍ତା କଲେ, କେନ୍ତା ଅଛେ? ଆରେ ପଦ୍ମବନୁ ଯେଉଁ କନ୍ୟା ହୋଇଛି ଉତ୍ପତ୍ତି। ଏ ପିଲା, ପଦ୍ମବନୁ ଯେଉଁ କନ୍ୟା ହୋଇଛି ଉତ୍ପତ୍ତି, ବିଷ୍ଣୁଙ୍କୁ ଦେବାକୁ ଇଚ୍ଛା କରି ଜଳପତି। ଆରେ ପୂର୍ବେ ଜାଣ ସେହି କନ୍ୟା ବିଷ୍ଣୁଙ୍କର ବାମା। ବାବୁରେ, ଆରେ ପୂର୍ବରେ ତ ସେହି କନ୍ୟା ଅଟେ ବିଷ୍ଣୁ ବାମା, ମୁନି ସାପେ ସ୍ଥାନ ଛାଡ଼ି ରହିଥିଲେ ରମା। ଯେ ଦୁର୍ବାସା ଋଷିଙ୍କ ଶାପରେ କାହାଙ୍କୁ? ଇନ୍ଦ୍ରଙ୍କୁ ଶାପ ଦେଲେ ଯେ, ରେ ଇନ୍ଦ୍ର, ତୁଇ ଯେ ପୁଷ୍ପମାଲା ତୋତେ ମୁଇଁ ଦେଇଥିଲି ଏବଂ କଲୁ, ସେଥିପାଇଁ ତୋ ଦ୍ୱନ୍ଦ୍ୱରେ ଲକ୍ଷ୍ମୀ ରହିବେ ନାହିଁ। ବାବୁରେ, ଆର୍ କେନ୍ତା ଅଛେ? ଆରେ ଏଠାରେ ବିଶ୍ରାମ, ଏଠାରେ ରହ। ଅଛି ଦିନେ ମରଣ, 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 ଅଛି ଦିନେ। ରେ ପ୍ରାଣ, ରେ ପ୍ରାଣ, ଅଛି ଦିନେ ମରଣ, ଅଛି ଦିନେ ମରଣ, ଅଛି ଦିନେ। ନିଜ ଧନକୁ ନେଇ ସର୍ବ କରୁଛୁ ଜାଣି। ନିଜ ନିଜ ଜ୍ଞାନକୁ ନେଇ ସର୍ପ ହେଉଛୁ କାଇଁ? ନିଜ ଅଛି ଦିନ। ଶୁଣ ଶୁଣ ସୁଜ୍ଞଜୟ ତହିଁ ମାତା ଲକ୍ଷ୍ମୀ ମତେ ଆସି ପ୍ରବେଶ ହୋଇଲା। ପହେଲା ଗାହକର ସୁର୍ ନଲେଜ ନିନ, କାଣା ଗାଇବୁ, କେନ୍ଟା ବିଷୟ ଗାଇବୁ ଯେ ନିନ। ହଁ, ହଁ। ହଇବ ଭାଇ, ମୋର୍ ପଛେ ତୁଇ ପରେ ଯାଉଛୁ। ହଁ। ହଉ, ଠେଲା ସୋର୍ ନାଇଁ ପାଉ କେ, କାଣା କରୁଛେ ବିଷୟ ଯେ। ଯେ ହୀରା ଦାସୀ ମର୍ତ୍ତ୍ୟ ମଣ୍ଡଳେ ଜନ୍ମ ଗ୍ରହଣ କରିଛେ। ପିତାଙ୍କ ନାମ ହେଲା ବିଦ୍ନାସୁ। ହଁ। ହଁ, ହେ, ହଁ। ବିଦ୍ନାସୁର, ହଁ, ପୁତ୍ରୀ ଭାବରେ ଜନ୍ମ ଗ୍ରହଣ କରିଛେ ହୀରା ଦାସୀ ଚାଣ୍ଡାଳ ଉପରେ। ନାମ ହେଲା କେ ଶ୍ରୀୟା ଚାଣ୍ଡାଳୁଣୀ। ମୁଡ୍ ଇତାର କାମ ଦଉଛେ। କାଁ ବିଷୟ କରୁଛୁ ଠେଲା? ତୋର ମୁଡ୍ କାନ୍ ହେଲାନ ମେଲା କେ? ଇଟା ଭାବୁଛେ ଇଟା ସେ ଗୁମା ପୁଲେଇ ମାନେ। ତାର ବାପ ଇନେ ଖାଡ଼ା ହେଇଛେ, ବୁଝଲୁ କି ନି? ତୋର ଗିରଗିଟି ଜାମ ହେଇକରି ପଲାବୁ, ସୋର୍ ନି ପାବାର୍। ଯେତେବେଲେ ଶ୍ରୀୟା ଚାଣ୍ଡାଳୁଣୀ, ପିତାଙ୍କ ନାମ ହେଲା ବିଦ୍ନାସୁ, ବିଦ୍ନାସୁଙ୍କ ଘରରେ ଜନ୍ମ ଗ୍ରହଣ କରିଛେ ଶ୍ରୀୟା ଚାଣ୍ଡାଳୁଣୀ। ସେ ଶ୍ରୀୟା ଚାଣ୍ଡାଳୁଣୀ ଅଭିଶାପ ଦେଇଛନ୍ ଇନ୍ଦ୍ର, ଯେ ଇନ୍ଦ୍ର କହିଛନ୍, 12 ବର୍ଷ ପର୍ଯ୍ୟନ୍ତ ତୁହି କାଣା କରବୁ? କାଣା? ମାତାଙ୍କ ବ୍ରତ ପାଳନ କରବୁ। ଆର୍ ଶୁନ୍, ରାଜ୍ୟ କେନେ ହେଲା, କେନ୍ ରାଜ୍ୟରେ ରହୁଥିଲା, କେନ୍ ରାଜା ରାଜ୍ୟର ରାଜା ଥିଲେ ବାବୁ? ହଁ, ଏ ଅବନ୍ତୀ ନାମରେ, ଅବନ୍ତୀ ନାମରେ ରାଜ୍ୟ ଏକ ଥିଲା। ବୀର ବାହୁ ବଲି ଜାଣ, ବୀର ବାହୁ ବଲି ଜାଣ। ଏକଇ ରାଜନ। ପଢ଼। ଆର୍ ବହିକେ ଧରିକରି ବୁଲ୍ ନାଇଁ, ବହିକେ ପଢ଼ି ଲାଗସି। ଆରେ ବୀରବାହୁ ପତ୍ନୀ ନାମ କାଣା ହେଲା ବାବୁ? ସୋର୍ ପାଉଛୁ କି ନି? ଯେ ବୀରବାହୁ ପତ୍ନୀ ନାମ ବାବୁ। ଅତି ଆନନ୍ଦରେ ରାଜା ପାଳନ କରୁଛନ୍ ବାବୁ। ଏହି ସମୟରେ ଜାଣ, ଏହି ସମୟରେ ଜାଣ, ମାତା ଲକ୍ଷ୍ମୀ। ଯେତେବେଲେ ଅବନ୍ତୀ ନଗରରେ ରାଜା ରାଣୀ ଅତି ଆନନ୍ଦରେ ଦିନ କାଟୁଛନ୍, ଆଜ୍ଞା, ବିଷୟ କରାଯିସି କି ଚୁଚାଟାକେ ରାଗ ହଉଛେ, କାଣା କେନ୍ ବିଷୟ ବୁଝୁଛନ୍ ଯେ ଯେତେବେଲେ ରାଜା ରାଣୀ ଅତି ଆନନ୍ଦରେ ଅବନ୍ତୀ ନଗରରେ ଦିନ କାଟୁଛନ୍, ଯେ ଦିନେ ସ୍ୱର୍ଗରୁ ଲକ୍ଷ୍ମୀ ବାବୁ ଆସିଛନ୍ ରାଜା ରାଣୀ ପାଖକେ ଆର୍ କହୁଛନ୍ ଯେ କେନ୍ତା ବେଶ ଧରିକିରି ଆଇଛନ୍ ବାବୁ? କେନ୍ତା? ଏ ବ୍ରାହ୍ମଣୀ ବେଶରେ ଲକ୍ଷ୍ମୀ, ବ୍ରାହ୍ମଣୀ ବେଶରେ ଲକ୍ଷ୍ମୀ, ବ୍ରାହ୍ମଣୀ ବେଶରେ ଲକ୍ଷ୍ମୀ ମର୍ତ୍ତ୍ୟକୁ ଆସି। ଏ ବ୍ରାହ୍ମଣୀ ରୂପ ଧରିକରି ମାତା ଲକ୍ଷ୍ମୀ ମର୍ତ୍ତ୍ୟକେ ଆସିଛନ୍ ଆର୍ କହୁଛନ୍। ସେ ଚକାକେ ଆସିକେ ଦେ ଆଉ ଯିମୁ, କାହାକେ କହମୁ ଆମେ? ଦୁହି ଲୋକପାଲ। ହେଁ? ଯେ ଏମର୍ଜେନ୍ସି ଅଛେ ବେଲେ ମନା ନି ନ। ଆମେ ପଇସା ପତର ନି କାଟୁ। କାଇଁ ଏନ୍ତା କହେସ ବୋ? ଆରେ ବିଷୟ ମା ମାଉସୀ ମାନେ ଶୁଣୁଥିବେ ଠେଲା, ଯେ ଭଲ କରି କର, ଯେ ବିଷୟ ବସ୍ତୁ ମା ମାନେ ଜାନବେ। ହେଟା ବି ବୁଦ୍ଧି ନ ଯେ ବତାବୁ ଇଟା। ଦେଖ ପରେ ଗ୍ରାହକ ରାଗ ହଉଛେ ଯେ ମାତା ଲକ୍ଷ୍ମୀ ବ୍ରାହ୍ମଣୀ ବେଶରେ ଅବନ୍ତୀ ନଗରକେ ପ୍ରବେଶ କରିଛନ୍। ଆର୍ ଚାଣ୍ଡାଳୁନୀ କେନ୍ ନଗରରେ ଜନ୍ମ ଗ୍ରହଣ କରିଛେ ଶୁଣ। ଶୁଣ। ଆର୍ ବହି ଥି ଲେଖ ଭାଇ, ତୋର ହେ ବହିର ପଛରେ ଲେଖ, ହେ ପୃଷ୍ଠା ଥି। ଭଗ୍ନାପାଲିର ଚୋଟ ପଡଲେ କିନି କମି ଯିସି ଭୋଟ। ଜୋରସେ ଲାଗୁଛେ ବୋ, ଛାଡ଼ି। ଆଉ ବିନା ଭୋଟ ଥି ତମେ ମଣ୍ଡପଟେ ବନେଇ ଦେଲେ ବନେଇ ଦେବା। ଏଟା ବନେଇ ଦେବା, ଲେକିନ ନି ଛାଡ଼େ। ଜୋରସେ ଲାଗୁଛେ ବୋ, ଛାଡ଼ି ଦିଅ। ଗୁଟେ କହୁଛେ, କାନଟା କାଏଥି ଲାଗି ଅଛେ ଯେ ଖାଲି କହବୁ। କାନଟା କାଏଥି ଲାଗି ଅଛେ ଯେ କହବୁ। କାନଟା। ଶୁନବାର ଲାଗି ଆମେ ଜାନିଛୁ, ବାକି କାଏଟା ଅଲଗାଟା ଅଛେ ବୋଲେ କହବୁ। ଏ ବାବୁ, ତ ଯେତେବେଲେ ଅବନ୍ତୀ ନଗରକେ ମାତା ଲକ୍ଷ୍ମୀ ବାବୁ ବ୍ରାହ୍ମଣୀ ବେଶରେ ପ୍ରବେଶ କରିଛନ୍, ଠେଲା ମାଇ ନିଡ୍ ମହା ଇଂଲିଶ କହୁଛୁ ତ, ଶୁନ ଟିକେ, ଆର୍ କାଣା କହୁଛେ ଯେ ଇଂଲିଶ ଥି କରବୁ ତୋର ବିଷୟ ବସ୍ତୁ। ଯେ ମାତା ଲକ୍ଷ୍ମୀ ଅବନ୍ତୀ ନଗରକେ ପ୍ରବେଶ କରିଛନ୍ ବ୍ରାହ୍ମଣୀ ବେଶରେ, ଆର୍ ରାଣୀକେ କହୁଛନ୍, ଏ ମାତା ଲକ୍ଷ୍ମୀଙ୍କ, ମାତା ଲକ୍ଷ୍ମୀଙ୍କର ଶୁଣ ମନ ଦେଇ। ସେତେବେଲେ ବୀରବାହୁ ରାଣୀ, ବୀରବାହୁଙ୍କ ପତ୍ନୀ ନାମ କାଣେ? ପ୍ଲଟ ଉଠାବୁ ଭାଇ ଦେଖମା, ହେଲେ ଗ୍ରାହକ କାନ। ହଁ, ହଁ। କେନ୍ତା ପ୍ଲଟ ଦେଇଛେ ଯେ ମାତା ଲକ୍ଷ୍ମୀ ଅବନ୍ତୀ ନଗରେ ପ୍ରବେଶ କରିଛନ୍, ରାଣୀଙ୍କୁ ଗୁରୁବାରର କଥା କହୁଛନ୍, ବ୍ରତ କଥା। ତ ସେତେବେଲେ କାଣା ହେଇଛେ, ହେନୁ ଟିକେ ଘସରେଇ ନେବୁ ସିଆଡ଼େ। ଆର୍ ତୋର ହେ ଆଡଜଷ୍ଟ କରତି ଦେଖବୁ। ଆର୍ କେନ୍ ବହି ମାନେ ପଢୁଛୁ, ଚଟି ବହି ପଢନି ଭାଇ। ଅଷ୍ଟାଦଶ ପୁରାଣ ଭିତରେ କେନ୍ ପୁରାଣ? ଆଜ୍ଞା, ଗୁଟେ କଥା ଯେ ଆମେ ଠିକ जीव हमारा जाति है, मनुष्य धर्म हमारा, हिंदू, मुस्लिम, सिख, ईसाई धर्म कोई नहीं न्यारा। ଯଦି ଆମେ ସଭେ ଗୁଟେ ଜାତି, ଭଗବାନ କାଣା ଜାତି ବର୍ଣ୍ଣ ସୃଷ୍ଟି କରିଛେ? ବଳରାମ ଦାସ ଲେଖିଛନ୍ ତ, ଯେ ଭଗବାନ କାଣା ଜାତି ଧର୍ମ କହିଛେ, ଯେ ତୁଇ ଚାଣ୍ଡାଲ ସାହିକେ ଯିବୁନି। ଚାଣ୍ଡାଲ କାଣା ଭଗବାନକେ ପାଇବାର ତାର ଅଧିକାର ନିନ? ସେ କେନ୍ ଭଗବାନ ଆଜ୍ଞା? ଯଦି ମୁଇଁ ଜାତି ଗୋତ୍ର ଦେଖବି, ତ ମୁଇଁ ଭଗବାନ ହେଲି କେ? କାଣା କହୁଛେ ପୁରାଣ? ଜୀବ ପ୍ରତି ଦୟା କରେ ଯେଉଁ ନର, ସେହି ସିନା ଏକା ସେବ ଈଶ୍ୱର। ରେ ଗାତ ଯାଇ କେନ୍ତା बोलो वृंदावन बिहारी लाल की, बोलो सियावर रामचंद्र की। ଏଇ ଗ୍ରାମର ଆବାଳ ବୃଦ୍ଧ ବନିତା, ସାରା ସଂସାରର ମା ମାଉସୀ, ଯେତେ ଭକ୍ତବୃନ୍ଦ, ସାରା ସଂସାରର ଆମର କୀର୍ତ୍ତନ ମଣ୍ଡଳୀ, ସମସ୍ତଙ୍କର ସେ ଲକ୍ଷ୍ମୀନାରାୟଣ ଦୟା ରଖିଥାନ୍ତି, ଆନନ୍ଦ କବାର। ଏହିପରି ହରି ଭକ୍ତି ତାଙ୍କର ମନ ଲାଗିଥିବ, ଆନନ୍ଦ କବାର। ଦୁଃଖ କଷ୍ଟ ଦୂର ହୋଇ ଶାନ୍ତି ପରିପୂର୍ଣ୍ଣ ହେବା, ଆନନ୍ଦ କବାର। ହସ ଖୁସିରେ ଦିନ ଯିବ, ଆନନ୍ଦ କବାର।